ବୁଆ ଗୋ, ହାତେ ଲମ ହେବା କାସେ। ବୁଆ ଗୋ, 25ଟା କି 30ଟା। ଆପଣମାନେ ଖୁସି ତ ବୋଲି ମହାଭାରତରେ କିଏ କାହାକୁ କହିଥିଲେ? କାଁ ହେଲା? ଆପଣମାନେ ଖୁସି, ଆପଣମାନେ ଖୁସି ତ ବୋଲି ମହାଭାରତରେ କିଏ କାହାକୁ କହିଥିଲେ? ମହାଭାରତରେ କହିଥିଲେ? ହଏ ପରେ ବୁଆ। ସଖା। ଓ! ତ କାଁ ବୋଲିକରି ଲେଖା ହେଇଛେ? ହଏ। ତ ପ୍ରଥମ ପ୍ରଶ୍ନ, ଆପଣମାନେ ଖୁସି ତ ବୋଲିକରି ମହାଭାରତରେ କିଏ କହିଥିଲେ? ବୁଆ, ହେନ୍ତା ବି ବୋଲସନ୍। ମହାଭାରତର ନାଁ ଯଦି ନି ଧରିଥିଲେ ମୁଇଁ ନବୀନ ପଟ୍ଟନାୟକ ବି ବୋଲି ପାରିଥିତି। ମହାଭାରତ ଯେତେବେଲେ ଲେଖି ଦେଇଛନ୍, ହଏ। ଆର୍ ନବୀନ ପଟ୍ଟନାୟକ ବୋଲବୁ ହେଲେ କେତେବେଲେ? ଆର୍ କହେବୁ କାଁ, ମହାଭାରତକେ ଗଲା ଯେ ସେଟା। ଚିଠାରେ ଯେତେବେଲେ ଚାରଟା ପ୍ରଶ୍ନ ଆଜ୍ଞା କରିଛନ୍, ଚରିତ୍ର ଟିକେ ରଖିଦଉଁ ଆର୍ ପହେଲା ଗୁଟେ କହିଦେମା। ଗୁଟେ କହିଦେଇକରି ଆମର୍ ଚରିତ୍ରକେ ଧର୍ମା। ତାପରେ ଇ ଚାରଟା ପ୍ରଶ୍ନ ନାଇଁ ସରବାର୍ ତକ୍ ଆଜ୍ଞା ଆପଣଙ୍କୁ ଅନୁରୋଧ, କାହାକେ କିଏ ପ୍ରଶ୍ନ ବି ନାଇଁ କରବେ। ହଏ ତ। ଇ ଚାରିଟା କହି ସାରମି, ହଁ। ତାପରେ ପ୍ରଶ୍ନ କରବେ। ତାର ପଛେ ଦେଖମା। କିନ୍ତୁ ପ୍ରଶ୍ନ କରବାର ମନା ନାଇଁ। ମନା ନାଇଁ। ଯାହା ଜାନମା ତାହା କର୍ମା। ତାହା କହେମା। ନାଇଁ ଜାନଲାଟା ଚୋପଡ଼ି ବି ଦେମାର୍ ପଲାମା। ଆର୍ କାଁ କରବୁ ବୁଆ? ସଖା, ଆପଣମାନେ ଖୁସି ତ ବୋଲିକରି କିଏ କହିଥିଲେ ମହାଭାରତରେ? ମହାଭାରତରେ ହେଟା କାଁ ଜାନା? ଇଟା କେନ୍ତା ହେଇଛେ ଜାନିଛ କାଁ? କାଁ ହେଲା? ଆରେ ରାଜା ଦୁର୍ଯ୍ୟୋଧନ ପଞ୍ଚୁ ପାଣ୍ଡବକେ ଓଏ! ଜତୁ ଗୃହେ ଦେଲା ଭରି। ସଖା, ଆରେ ପୁରୋଚନ ଭଣ୍ଡାର ଅଗ୍ନି ଲଗାଇଲା, ଗୁପତେ ହୋଇଲେ ପାରି। ସଖା, ରାଜା ଦୁର୍ଯ୍ୟୋଧନ ଯେତେବେଲେ ଅଗ୍ନି ଲଗେଇ ଦେଇଛେ, ହଁ। ଜୟନ୍ତୀ ଶବରୀର ପାଞ୍ଚ ପୁତ୍ର ଆର୍ ଜୟନ୍ତୀ ଶବରୀ ମରିଗଲେ। ଆହା। ସଖା, ପୁରୋଚନ ପଣ୍ଡା ମରିଗଲା। ହଁ, ହଁ। ଯେ ଜୟନ୍ତୀ ଶବରୀର ପାଞ୍ଚ ପୁତ୍ର ଆର୍ ଜୟନ୍ତୀ ଶବରୀ ଯେତେବେଲେ ମରିଗଲେ, ସମସ୍ତେ ଜାନିଗଲେ ଯେ କୁନ୍ତୀ ଆର୍ ତାଙ୍କର ପାଞ୍ଚଟା ପୁତ୍ର ସମସ୍ତେ ମରିଯାଇଛନ୍। ମରିଗଲେ। ସଖା, ହଁ। ଇମାନେ ଯେତେବେଲେ ଗୁପ୍ତରେ ପାର ହେଇକରି ପଲେଇଛନ୍, ହଁ। ତ ଇମାନେ କେନେ ରହିଲେ? ଆରେ ଏକଚକ୍ର ନଗରେ ରହିଲେ ହୋ ପୁଣି ବ୍ରାହ୍ମଣ ବେଶରେ ସେହି। ଏକଚକ୍ର ନଗରେ ରହିଥିଲେ ପୁଣି ବ୍ରାହ୍ମଣ ବେଶରେ ତହି। ସଖା, ତ ଇମାନେ ଯାଇକରି ଏକଚକ୍ର ନଗରରେ ବ୍ରାହ୍ମଣ ବେଶରେ ଅଛନ୍। ଆର୍ ସେ ଏକଚକ୍ର ନଗରରେ ଭିକ୍ଷା ମାଗୁଛନ୍। ଆହା। ତ ସେ ଏକଚକ୍ର ନଗରରେ ଗୁଟେ ରଜା ଅଛେ। ହଁ। ଆରେ ବକାସୁର ନାମେ ରଜା ଏକ ଅଛି। ଶୁଣ କହି ଦେବି ମୁହିଁ। ସଖା, ତ ସେ ଏକଚକ୍ର ନଗରେ ବକାସୁର। ସେ ବକାସୁର ପାଲି କରୁଛେ। କାଁ ବୋଲୁଛେ? ଯେ ଇ ନଗର ଯେତେ ସମସ୍ତେ, ହଁ। ଗୁଟେ ଶଗଡ଼ ପିଠା ମଡ଼ା, ଆର୍ ଗୁଟେ ନର ମଣିଷ, ହଁ। ଆର୍ ଗୁଟେ କଳା ମଇଁଷି ବକାସୁରକେ ସବୁଦିନ ମାନେ ପାଲି କରି କରି ଦଉଛନ୍। ବୋଲେ ସେ ଖାଉଛେ। ସଖା, ହଁ। ଯେ ଇ ପାଞ୍ଚ ଭାଇ ବ୍ରାହ୍ମଣ ବେଶରେ କାହାର ଘରେ ଅଛନ୍? କାହାର ଘରେ ଅଛନ୍? ଆରେ ବିଷ୍ଣୁ ପଣ୍ଡା ବୋଲି ଏକ ଇତି ଜାଣ। ଏକ ଇ ବ୍ରାହ୍ମଣ ଥିଲା। ସଖା, ସେ ବ୍ରାହ୍ମଣର ନାଁ ବିଷ୍ଣୁ ପଣ୍ଡା। ବିଷ୍ଣୁ ପଣ୍ଡା। ସେ ବିଷ୍ଣୁ ପଣ୍ଡା ଘରେ ଯେତେବେଲେ ପାଞ୍ଚ ଭାଇ ମାନେ ବ୍ରାହ୍ମଣ ବେଶରେ ଅଛନ୍। ହଏ, ହଏ। ସଖା, ହଁ। ଆରେ ସେହି ଦିନେ ପୁଣି ଆରେ ବକାସୁରର ପାଲି ବ୍ରାହ୍ମଣ ଘରେ ପଡ଼ିଲା। ସେହି ଦିନେ ପୁଣି ବକାସୁରର ପାଲି ବ୍ରାହ୍ମଣ ଘରେ ପଡ଼ିଲା। ପଣ୍ଡା ଘର ପାଲି ଯେନ୍ ଦିନେ ପଡ଼ିଛେ, ହଁ, ହଁ। ସେ ଦିନେ ବିଷ୍ଣୁ ପଣ୍ଡା ଘର ଦୁହି ଲୋକ କାନ୍ଦୁଛନ୍। ହଁ, ହଁ, କାଁ ବୋଲି, କାହିଁ ଲାଗି? ଯେ ଆମେ ତ, ଆମର କେହି ନାଇଁ, ଗୁଟେ ପୁତ୍ର ଅଛେ। ହଁ, ହଁ। ଆମେ ଗୁଟେ ଶଗଡ଼ ମଡ଼ା ପିଠା କେନୁ ପାଏମା, ଆମେ ତ ଭିକ୍ଷା ମାଗଲେ ଚଲୁଛୁ। ଚଲୁଛୁ। ଆର୍ ଗୁଟେ ନରମ, ଗୁଟେ ମହିଷୀଟେ କେନେ ପାଏମା? ହଏ। ବୋଲି ମାନେ ଚିନ୍ତାରେ ପଡୁଛନ୍। ବାସ୍, ବାସ୍। କୁନ୍ତୀ ଦେବୀ କହୁଛନ୍ ବିଷ୍ଣୁ ପଣ୍ଡାକେ, ତୁମେ କାଁ ହେଲା ଯେ କାନ୍ଦୁଛ? ହଏ, ହଏ। ଆର୍ ମୋର୍ ପିଲା ଗୁଟେ ଅଛେ, ମୋର୍ ପିଲାକେ ପଠେଇଦେମି। ଆହା। ସଖା, ତ ମୁଇଁ ତ ପାଞ୍ଚଟା ପିଲା ପାଇଛେଁ, ତୁଇ ଗୁଟେ ପିଲା ପାଇଛୁ ବ୍ରାହ୍ମଣୀ। ହଁ, ହଁ। ଆର୍ ତୋର୍ ପିଲା ମରିଗଲେ ତୋତେ ଦୁଃଖ ଲାଗିଯିବା। ଆହା। ମୁଇଁ ପାଞ୍ଚଟା ପିଲା ଯେତେବେଲେ ପାଇଛେଁ, ମୁଇଁ ମୋର୍ ପାଞ୍ଚଟା ପିଲା ଭିତରୁ ଗୁଟେ ପିଲା ପଠେଇଦେମି। ବାସ୍, ବାସ୍। ସଖା, ତ ଭୀମସେନ କେନ୍ତା କଲା? କେନ୍ତା କଲା? ଆରେ କଇ ଶଗଡ଼ ଆର୍ ମଣ୍ଡା ପିଠା ଧରି ଭୀମସେନ ତହିଁ ଗଲା। ଆରେ! ଏ ବକାସୁରର୍ ପାସେ ଆର୍ ସବୁ ଖାଇ ଦେଇ ଆନନ୍ଦେ ସେ ନିଦ୍ରା ଗଲା। ସଖା, ସବୁ ଶଗଡ଼ ପୋଡ଼ା ପିଠା ମଡ଼ାକେ ଖାଇ ଦେଇଛେ ଭୀମ, ହଁ। ଆର୍ ଆନନ୍ଦରେ ନିଦ୍ରା ଯାଇଛେ। ଶୋଇଛେ। ବକାସୁର ବାହାରି ପଡ଼ଲା ଯେ ଆଜି ତ ବିଷ୍ଣୁ ଦାସର ପଣ୍ଡାର ପାଲି, ହଁ, ହଁ। ଆର୍ ଆଜି ମତେ ଆନି ଦେଇଛେ କି ନି। ବାସ୍। ସେ ବାହାରେ ଆସିକରି ଦେଖିଲା, ଏଇ ଗୁଟେ ନର ଲୋକଟେ ଶୁଇଛେ। ଶୁଇଛେ। ସଖା, ହଁ। ସେ ବକାସୁର ଯାଇକରି ଉଠଉଛେ। ଉଠଉଛେ। ଇଟା ଆମର ଗାଡ଼ି ହଲ୍ ଶଗଡ଼ ପିଠା କାହିଁ ଗଲା, ମଇଁଷି ମୋର୍ କେନ୍ ଆଡ଼େ ଗଲା, ଆର୍ ଗୁଟେ ଲୋକଟେ ଆସିକରି ଶୁଇଛେ, ଇତା କେନ ଖାଇମି। ଇତା କେନ ଖାଇମି ବଏଲା। ସଖା, ହଁ। ଆରେ ଭୀମସେନକେ ତୁଇ ସେ ବାରମ୍ବାର ବାବୁରେ ଉଠାଇଲା ପ୍ରାଣପଣେ। ମଣ୍ଡା ପିଠା ଖାଇ ସେହି ଭୀମସେନ ନ ଶୁଣଇ ତାର କର୍ଣ୍ଣେ। ସଖା, ଖାଇ ଦେଇଛେ ପେଟ ଭରି ମଡ଼ା ପିଠା, ଶୁଇଛେ ଭୀମ, ଉଠବାର୍ ନାଇଁ। ଉଠବାର୍ ନାଇଁ। ଭୀମକେ ଯେତେବେଲେ ଗୁଟେ ମୁଠା ମାରିଦେଲା, ହଁ, ହଁ। ଭୀମ କୋପାନଳ ହେଇଗଲା। ରାଗ ହେଇଗଲା। ଯେତେବେଲେ କୋପାନଳ ହେଇଗଲା, ହଁ, ହଁ। ସେ ବକାସୁରକେ କେନ୍ତା କଲା? କେନ୍ତା କଲା? ଆରେ ମୁଷ୍ଟିଘାତ ତାକୁ ଆର୍ ପ୍ରାଣ ନେଲା। ଏ ଆନନ୍ଦ ମନରେ ଏକ ଚକ୍ରାନୁଗ୍ରେ ଭୀମ ଯେ ପ୍ରବେଶ ହେଲା। ସଖା, ଯେତେବେଲେ ଭୀମ ଏକ ଚକ୍ରାନଗ୍ରକେ ମାରିକରି ଆସିଛେ ବକାସୁରକେ, ସମସ୍ତେ ଜାଣିଗଲେ ଯେ ଇ ବଲ୍ଲଭ ପଣ୍ଡା ମାରିଛେ। ଆର୍ ସମସ୍ତେ ଡାକିଦେଲେ, ସେ ଭୀମସେନ, ନକୁଳ, ସହଦେବ, ଯୁଧିଷ୍ଠିର ସମସ୍ତଙ୍କୁ ଡାକିଦେଲେ। ବାସ୍, ବାସ୍। ସଖା, ହଁ। ଯେତେବେଲେ ଡାକିଦେଲେ, ଭୀମ କହିଲେ, ମୁଇଁ ମାରିଛେ। ହଁ। ହେଲେ ଇ ସମୟରେ କାଁ ହେଇଛେ? କାଁ ହେଲା? ଆରେ ସେହି କାଲେ ପୁଣି ଆର୍ ବିଷ୍ଣୁ ପଣ୍ଡାକେ ଯେ, ଆରେ ଏକ ଚକ୍ରାନଗ୍ରେ ପୁଣ। ଆରେ! ପାଞ୍ଚ ଭାଇ ତାକୁ ଆରେ ଏକ ଚକ୍ରାନଗ୍ରେ କରିଦେଲେ ଯେ ରାଜନ। ସଖା, ସେ ବିଷ୍ଣୁ ପଣ୍ଡାକେ ସେ ଦେଶେ ରାଜା କଲେ ଏକ ଚକ୍ରାନଗ୍ରରେ। ବାସ୍, ବାସ୍। ହେଲେ କୁନ୍ତୀ ଦେବୀ ସମସ୍ତଙ୍କେ କାଁ ବୋଲୁଛେ? କାଁ ବୋଇଲେ? ସେଥିର୍ ଲାଗି କୁନ୍ତୀ ଦେବୀ କହିଥିଲେ, ଇ ଗ୍ରାମବାସୀରେ ଏକ ଚକ୍ରାନଗ୍ରରେ ଯେତେ ଲୋକ ଅଛ, ହଁ। ସମସ୍ତେ ଖୁସି ଅଛ କି ନି? ହଁ। ବକାସୁରକେ ଯେତେବେଲେ ମୋର୍ ପିଲା ମାରିଦେଲା ଆରୁ ବିଷ୍ଣୁ ଦାସକେ ଯେତେବେଲେ ରଜା କରିଛେ, ହଁ। ଖୁସି ଅଛ କି ନି ବୋଲିକରି ସମସ୍ତଙ୍କୁ ପଚରଉଛନ୍। ବୋଲେ ହେନେ ହେନେ କହିଥିଲେ ବ। ସେଥିର୍ ଲାଗି ଆପଣମାନେ ଖୁସି ଅଛ ତ, ହଁ। କି ନି ବୋଲିକରି କୁନ୍ତୀ ଦେବୀ ପଚରିଥିଲେ। ସତେ କାଁ? ସଖା, ଯେ ସମସ୍ତେ ଏକ ଚକ୍ରାନଗ୍ରରେ କାଁ ବୋଲୁଛନ୍? କାଁ ବୋଇଲେ? ଆରେ କୁନ୍ତୀକର କଥାକେ ଆର୍ ସନମତ ନେଲେ ମା ଗୋ ତୋର କର୍ମ। କେମନ୍ତ ପ୍ରକାରେ ଆର୍ ପାଞ୍ଚ ପୁତ୍ର ତୁହି ମା କରିଅଛୁ ଗୋ ଜନମ। ଇଟା ମହାଭାରତ ଆଦ୍ୟ ପର୍ବର କଥା। ସତେ କାଁ ପିଲା? ଇଟା କୁନ୍ତୀ ଦେବୀ ପଚରିଥିଲେ ଏକଚକ୍ରା ନଗ୍ରରେ। ହଁ, ହଁ। ଆପଣମାନେ ଖୁସି ଅଛ ତ କି ନାଇଁ? ନାଇଁ। ଯଦି ଖୁସି ନାଇଁ ନ, ମୋର ପୁଅ ବକାସୁରକେ ମାରିଛେ, ହଁ। ମତେ କହିଦିଅ ବୋଲେ। କହିଦିଅ। ସଖା, ହଁ। ଇଟା ମହାଭାରତର ଆଦ୍ୟ ପର୍ବର କଥା। ଆଦ୍ୟ ପର୍ବର କଥା। ତ ଆର୍ ଗୁଟେ ପ୍ରଶ୍ନ ଆଜ୍ଞାକର କହେମା। ହଏ, ହଏ।